ସଫଳତା ଏକ ଦିନରେ ନି ଆସେ, ବାର ବାର ମେହନତ କରବାକେ ପଡ଼ସି, ସେଥିଲାଗି ଲଢ଼ବାର୍କେ ପଡ଼ସି। ସେ ଯେନ୍ତା କହେସନ୍ କି ଆମେ ଯେନ୍ ଜିନିଷକେ ଟାଇମ୍ ଦେସୁଁ, ସେଇ ଜିନିଷ ହିଁ ଆମକେ ସେନ୍ତା ରିଜଲ୍ଟ ଆଏସି। ଜଣେ ଛାତ୍ରଟେ ଯଦି ତାର୍ ରିଜଲ୍ଟକେ ଫୋକସ୍ କରିକିରି ସେ ପାଠ ପଢୁଛେ, ତାହେଲେ ତାର୍ ପାଠ ପଢାକେ ସେ ସମୟ ଦେଲା ଯେତେବେଲେ, ତାର୍ ରିଜଲ୍ଟ ଅବଭିୟସଲି ଭଲ୍ ଏକା ହେବା। ଯଦି ସେଇ ଛାତ୍ର ମଜା ମଜଲିସରେ ଧ୍ୟାନ ଦଉଛେ, ଆଉ ଯେତେବେଲେ ଏକ୍ଜାମ ଆସୁଛେ, ସେତେବେଲେ ଭଗବାନକେ ଲମ୍ବା ମୁଡ଼ିଆଟେ ମାରିକିରି ଯାଉଛେ, ଏକ୍ଜାମ ହଲରେ ବସୁଛେ, ଆଉ କହୁଛେ କି "ହେ ଭଗବାନ, ମତେ ପାସ୍ କରେଇ ଦେବୁ", ତ ଭଗବାନ କେନ୍ତା କରି ଅନ୍ୟାୟ ହେବାର୍ ଲାଗି ଦେବା ସେହି ପିଲାମାନଙ୍କର ସାଙ୍ଗେ, ଯେନ୍ ପିଲାମାନେ ପାଠ ପଢିଛନ୍? ତ ସେଥିଲାଗି ଭଗବାନ ବି ନି ଶୁନନ୍ ତାଙ୍କର କଥା। ଯେତ୍କି ପାଠ ପଢିଥିବେ, ସେତ୍କି ହିସାବରେ ରିଜଲ୍ଟ ପାଇବେ। ଏନ୍ତା ଆମର୍ ଜୀବନରେ ଆମେ ଯେନ୍ ଜିନିଷକେ, ଆମର୍ ଯେନ୍ ମାଇଣ୍ଡଟା ରହିଛେ, ଆମର୍ ସେ ମାଇଣ୍ଡକେ ଆମେ କେନ୍ ଲାଇନରେ ଦୌଡ଼ଉଛୁଁ, କେନ୍ତା ହିସାବରେ ଦୌଡ଼ଉଛୁଁ, କେତେ ସ୍ପିଡ ଦୌଡ଼ଉଛୁଁ, ସେହି ଜିନିଷ ଯେତେବେଲେ ଆମେ ଜାନିଯିମା, ଆମର୍ ଯେନ୍ ଲାଇନଟା ଥିବା, ସେହି ଜିନିଷକେ ଯଦି ଆମେ ଭଲସେ ଧରି ପାରମା, ତାହେଲେ ଆମର୍ ଜୀବନରେ ବି କିଛି ପରିବର୍ତ୍ତନ ଆସିପାରବା।